ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ। ଆଉ ଆଜି ହଉଛେ ଏକାଦଶୀ, ବଡ଼ ଏକାଦଶୀ, ଯେନ୍ଟା ହରିଶୟନ ଏକାଦଶୀ। ତ ମୁଇଁ ମନ୍ଦିର୍ ଯିବାର୍ ଲାଗି ଇଟା ରେଡ଼ି ହେଇଯାଉଛେଁ। ଆଉ ଇଟା ଭୋଗ ଭୁଗା ଦେଖୁନ୍, ସବୁ ରେଡ଼ି କରିଦେଇଛେଁ। ଆର୍ ନଡ଼ିଆ, କଦଲୀ, ସବୁ ଭୋଗ ଯାହା ଲାଗ୍ସି, ଧୂପକାଠି, ତାପରେ ଦୀପ୍, ସଲତା ସବୁ ରେଡ଼ି କଲି। ଆଉ ଇଟା କିନି ହେନେ ବଡ଼ ମା ଡାକୁଛନ୍, ଆମର୍ ବଡ଼ ଶାଶ୍ ଯେନ୍, ସେ ଡାକୁଛନ୍ କି ଆଜି ମନ୍ଦିର୍ 7 ବଜେ ଅଛେ ବୋଲି। ଏକ୍ଚୁଆଲି ଆଜି କେତେବେଳେ ମନ୍ଦିର୍ ଯିବାଟା ମୁଇଁ ଜାନି ନାଇଁ ଥାଇ। ତ ମୁଇଁ ରେଡ଼ି ହେଇଯାଏସି, ସକାଲ୍ ଟାଇମ୍ରେ ତ ଯିବା। ଆଉ ମୁଇଁ ରେଡ଼ି ହେଇଦେସି ଆଉ ତା ପୂଜାପୂଜି କରିଦେବି, ତାପରେ ଯିମା ବୋଲି ମୁଇଁ ରେଡ଼ି ହେଇଯାଇଥିଲି। ହେଲେ ବଡ଼ ମା କହେଲେ 7 ବଜେ ବୋଲି, ଇଟା ଅଲରେଡ଼ି 7 ବାଜି ସାରିଥିଲା ନା। ତ ମୁଇଁ ଆଉ ଟିକେ ହରବର ହେଲି, ଆଉ କାଏଁଯେ କି ମୁଇଁ ଆଜି ଘରର୍ ପୂଜା ନାଇଁ କରିଥାଇ, ଫୁଲ୍ ନାଇଁ ଆନିଥାଇ। ତ ଆମ ଘରେ ଟିକେ ହଜବେଣ୍ଡ ନିକେ ବାହାରୁ ମନ୍ଦିର୍ ଯାଏସନ୍ ସବୁଦିନ୍, ଶିବ ମନ୍ଦିର୍। କାଏଁଯେ କି ବାପା, ମୋର୍ ଶଶୁର୍ ଯେନ୍ ଶିବ ମନ୍ଦିର୍ରେ ପୂଜା କରସନ୍, ତ ତାଙ୍କର୍ ଗୋଡ଼୍ ଏବେ ଠିକ୍ ନାଇଁ ନା, ତ ଇ ଦୁଇ ଭାଇ ଯାଇକିନା ପୂଜାପୂଜି କରିକିନା ଆସନ୍। ତ ସେ ଯାଇଥିଲେ ମନ୍ଦିର୍ ବାପାକେ ନେଇକିନା, ତ ଫିର୍ଲା ବେଲେ ଫୁଲ୍ ଆନିଦେବି ବୋଲି କହିଥିଲେ, ନାଇଁ ଆନିଦେଇଥାଇ। ତ ମୁଇଁ ସେଥିର୍ଲାଗି ପୂଜା ନାଇଁ କରିଥାଇ। ତ ପୂଜାପୂଜି କରିସାରଲି, ଆଉ ତାପରେ ଦେଖନ୍, ଇଟା ମୁଇଁ ପଲେଇ ଆଇଲି ମନ୍ଦିର୍କେ। ଆଉ ଭଗବାନ୍ ଦେଖନ୍, ରଥରୁ ଓହ୍ଲେଇଲା ପରେ ଭଗବାନ୍ ତାଙ୍କର୍ ଆସନ୍କେ ନେଇ ଯିବାର୍ ଟା ବାହାରେ ଅଛନ୍। ତ ଇଟା ଦେଖନ୍, ବାହାରେ କେତେ ସୁନ୍ଦର୍ କିନା ତିନ୍ ଭାଇ ଭଉଣୀ ବସିଛନ୍। ଆଉ କେତେ ଲୋକ୍ ଆମେ ଆସିଛୁଁ ଆଜି ବଡ଼ ଏକାଦଶୀ ବୋଲି, ଇନ ପୁରାଣ ଗାଏବେ। ଆଉ ଇଟା ମୋର୍ ଦେରେନ୍ ଜେଠେନ୍ ସମସ୍ତେ ଆମେ ଇଟା ବସିଛୁଁ, ମୋର୍ ନନ୍ଦ ବି ହେନେ ବସିଛନ୍। ଆଉ ବାହାରିଆ ଲୋକ୍ ବି ଆଉ ବହୁତ୍ ଲୋକ୍ ଆସିଛନ୍। ଆଜି ସମସ୍ତେ ଉପାସ୍ କରିଛନ୍, ତ ଆଜି ମନ୍ଦିର୍କେ ଆଏସନ୍। ବଡ଼ ଏକାଦଶୀ ଦିନ ଟିକେ ଭିଡ଼୍ ଏକା ହେସି, ବାକି ଏକାଦଶୀ ମାନକେ ଟିକେ ବେଶୀ ଲୋକ୍ ନାଇଁ ଆସନ୍। ତ ଇଟା ଦେଖନ୍, କେତେ ଜଣ ବସିଛନ୍ ଇଆଡ଼େ। ଆଉ ସବୁବେଲେ ନିକେ ଆମର୍ ଇନ ଜଗନ୍ନାଥ ମନ୍ଦିର୍ରେ ସବୁବେଲେ ନିକେ ଭଜନ୍ କୀର୍ତ୍ତନ୍ ସକାଲୁ ସବୁଦିନ୍ ହେସି। ଆଉ ବହୁତ୍ ଭଲ୍ ଲାଗ୍ସି। ତ ଆମ ଘର୍ ସାମ୍ନାରେ ତ ସବୁ ଶୁନି ହଉଥିସି। ତ ଇଟା ଦେଖନ୍, ମନ୍ଦିର୍ରୁ ଆସ୍ଲା ପରେ ରନ୍ଧାବଢ଼ା ସବୁ ସରାଲି ଛୁଆମାନଙ୍କର୍ ଲାଗି। ତାପରେ ବାପା ଆଉ ମୋର୍ ଦୁଇ ଜଣଙ୍କର୍ ଆଜି ଉପାସ୍ ଏ। ତ ବାପାକେ କାଣା ଖାଇବ ବୋଲି ପଚରିଲାକେ ମୁଗ୍ ବରା ବୋଇଲେ। ତ ମୁଇଁ ମନ୍ଦିର୍ରୁ ଆସ୍ଲି ଆଉ ସାଙ୍ଗେ ସାଙ୍ଗେ ମୁଗ୍ ବତରେଇ ଦେଇଥିଲି, ତାକେ ଧୁଇକିନା ବାଟ୍ଲି ଆଉ ଇଟା ମୁଗ୍ ବରା ବନଉଛେଁ। ଇ ବରା ନିକେ ତାକେ ଚିନି ଶିରାରେ ପକାବି ଆଉ ନୁନ୍ଟା ବି କରବି ଆଉ ଚିନି ଶିରାରେ ବି ଟିକେ ପକେଇଦେବି। ତ ଚିନି ଶିରାରେ ଯେନ୍ଟା ପକାବି କିନି ସେଟା ଗ୍ରାଇଣ୍ଡର୍ରେ ବାଟ୍ଲେ ନାଇଁ ହୁଏ, ତ ମୁଇଁ ତାକେ ନିକେ ରୁବେନ୍ରେ ବାଟ୍ଲି। ଦେଖନ୍, ଇଟା ଚିନି ଶିରାରେ ଇଟା ପକେଇଛେଁ, ଇଟା ଏତ୍କି ଟିକେ ହେଇଛେ, ଫେର୍ ଆର୍ ବନେଇବି। ଆରୁ ଏନ୍ତା ତାପରେ ବାପା ଖାଇବେ, ବାପାକେ ନୁନ୍ଟା ଟିକେ ପସନ୍ଦ, ଟିକେ ନୁନ୍ଟା ଦେଖ, ଇଆଡ଼େ ଦେଖଉ ଦେଖଉ ଇଆଡ଼େ ପୁଡ଼ିଗଲା। ଆଉ ନୁନ୍ଟା ବି ଟିକେ କରବି ଆଉ ମିଠାଟାକେ ବି ଟିକେ କରବି। ତ ରୁବେନ୍ରେ ଯେତେବେଳେ ବାଟ୍ବାର୍ ଲାଗି ଗଲି, ଏଇଟା ଦେଖନ୍ ଟିକେ ବଳଲା ତ ରଖିଦେଇଛେ, କାଏଁଯେ କି ବାପା ବୁଢ଼ା ଲୋକ୍, ସେ ଦୁଇ ଥର୍ ନାଇଁ ଖାଇଲେ ରହି ନାଇଁ ପାରନ୍। ତ ରାତିରେ ଟିକେ ଖାଇବେ ବୋଲି ତାଙ୍କର୍ ଲାଗି ପିଠଉ ଟିକେ ଏଇଟା ରଖିଦେଇଛେ, ଆଉ ରାତିରେ ଟିକେ କରିଦେଲେ ସେ ଖାଇବେ। ତ ଏଇଟା ନିକେ ରୁବେନ୍ରେ ବାଟ୍ବାର୍ଟା ଗଲି ହିଆଡ଼େ, ବାଟି ଯେନ୍ତା ନିକେ ମୋର୍ ଦେରେନ୍ ଯେନ୍ ସେ ନିକେ ବାଟି ଲାଗଲା ମୋର୍ ସାଙ୍ଗେ, ଦୁଇ ଜଣ ହେଇକିନା ବାଟ୍ଲୁ। ତାପରେ ମୁଇଁ ଆସ୍ଲି ଇଟା ବନେଇବା ଲାଗି। ଇଟା ହେଇଗଲା ନା 1:30 ଖଣ୍ଡେ, ଆଉ ତିନ୍ ବାବୁଜୀକେ ଇଆଡ଼େ ବାହାର୍ କରିଦେଇଛେଁ, ଡାଇନିଂ ଟେବୁଲ୍ ଉପରେ ସବୁ ନେଇକିନା ଭାତ୍ ତରକାରୀ ରଖିଦେଇଛେଁ, ସେମାନେ ବାଢ଼ି ବାଢ଼ି ଖାଉଛନ୍। ଆରୁ ମୁଇଁ ଇଆଡ଼େ ବନାଲି, ବାପାକେ ଦେଇ ଦେଇଥିଲେ ନା, ବନେଇ ସାରଲି, ଗ୍ୟାସ୍ ଫ୍ୟାସ୍ ସବୁ ସଫା କରିଦେଲି, ତାପରେ ମୁଇଁ ଇଟା ଖାଉଛେଁ। ଆଉ ଉପାସ୍ ଦିନ କିନି ଫେର୍ ମୋର୍ ଇ ନବଯାତ୍ରା ଚାଲିଥିଲା 10 ଦିନ୍, 9 ଦିନ୍, ତ ସେଥିରେ ଫେର୍ ମୁଇଁ ଥରେ ଥରେ ଖାଇକିନା ଫେର୍ ଉପାସ୍ ଥିଲା ନା, ଫେର୍ ଆଜି ଫେର୍ ଏକାଦଶୀ ଉପାସ୍, ତ ମତେ କେନ୍ତି ପୁରା ଟାୟାର୍ଡ଼ ଲାଗି ଯାଉଥିଲା ନା, ଭଲ୍ ନାଇଁ ଲାଗୁଥାଇ, ତ ଜଲ୍ଦି ଖାଇଦେଲି, କାମ୍ ସରାଲି ଆଉ ଖାଇଲି। ତାପରେ ଇଟା ଦେଖ, ଟିକେ ରେଷ୍ଟ ନେଲା ପରେ ସନ୍ଧ୍ୟା ଟାଇମ୍ରେ 4:30 ଆଡ଼େ ଉଠଲି ଆଉ ଘର୍ ଘୁରା ସବୁ ସଫା କରିଦେଲି, ବନ୍ଧା ବୁନ୍ଧି, କପଡ଼ା ଲତା ରଖା ରୁଖି, ସନ୍ଧ୍ୟା ଟାଇମ୍ର ଯେନ୍ କାମ୍ ସବୁ ସରାଲି। ତାପରେ କିନି ଇଟା ସନ୍ଧ୍ୟା ଦେବା ଲାଗି ମହାପ୍ରଭୁ ଘରକେ ଆଇଲି। ଲୁଗା ଲୁଗି ପାଲ୍ଟିକିନା ସବୁ ଆସ୍ଲି ସନ୍ଧ୍ୟା ଦେବାର୍ ଲାଗି। ମହାପ୍ରଭୁ ଯେତେ ଫୁଲ୍ମାନେ ମୁଇଁ ସବୁ କାଢ଼ି ଦେସି, ତାପରେ ମୁଇଁ ସନ୍ଧ୍ୟା ଦେସି। ସନ୍ଧ୍ୟା ଟାଇମ୍ରେ ସନ୍ଧ୍ୟା ଗୁଟେ ଦେବ ବୋଇଲେ ନିକେ ବହୁତ୍ ଭଲ୍ ଲାଗ୍ସି ଆଉ ନିଜର୍ ମନ୍ ଶାନ୍ତି ଲାଗ୍ସି। ଆଉ ପୂଜା ଆମେ ଯେନ୍ କରସୁଁ, ଯେନ୍ ଦିନ ପୂଜା କରିଥିଲେ ମନ୍ କେତେ ଶାନ୍ତି ଲାଗୁଥିସି, ଆଉ ଯେନ୍ ଦିନ ପୂଜା ପୂଜି ନାଇଁ କରବେ ବୋଇଲେ କିନି ମନ୍ ଭଲ୍ ନାଇଁ ଲାଗେ ସେଦିନ। ତ ଦେଖନ୍, ଆଉ ସନ୍ଧ୍ୟା ଟାଇମ୍ରେ ମୁଇଁ ସନ୍ଧ୍ୟା ଦେଇଦେସି, ତାପରେ ଯାଇକିନା ନିକି ରନ୍ଧାବଢ଼ା ଯେନ୍ଟା ଆରମ୍ଭ, ତ ମୁଇଁ ସେଟା ରାତି 7:30, 8 ବାଜି ଯାଏସି ମୋର୍ ରନ୍ଧା ଆରମ୍ଭ କରବାର୍ ଲାଗି। ଆଉ ଇ ଟାଇମ୍ରେ ମୁଇଁ ଟିକେ ଭିଡ଼ିଓ ଫିଡ଼ିଓ ଏଡ଼ିଟ୍ ଫେଡ଼ିଟ୍ କରସି କି ଟିଭି ଟିକେ ଦେଖ୍ସି, ଏନ୍ତା କାମ୍ କରସି ମୁଇଁ। ତାପରେ ଇଟା ଦେଖନ୍, ଘରେ ନିକେ ଧୂଆଁ ଟିକେ ବାଜ୍ଲେ ଭଲ୍ ଲାଗ୍ସି, ତ ମୁଇଁ ଟିକେ ନଡ଼ିଆ କତା ଆନ୍ଲି ଆଉ ତାକେ ପୁଡ଼େଇ ଦଉଛେଁ। ଆର୍ ହେଥି ନିକେ ଧୂପ୍ ଟିକେ, ଧୂପ୍ ଉହ୍ଲା ଟିକେ କି ଯାହା ଦେଲେ, ଧୂପ୍ ଉହ୍ଲା ତ ବହୁତ୍ ଭଲ୍ ଲାଗ୍ସି ସନ୍ଧ୍ୟା ଟାଇମ୍ରେ ଘରେ ଦେଲେ, ଆରୁ ଭଲ୍ ବି, ଯେତେ ନେଗେଟିଭିଟି ଥିସି ଆମର୍ ସବୁ ପଲାସି ବାହାର୍କେ। ତ ସେଥିର୍ଲାଗି ମୁଇଁ ଉହ୍ଲା ଟିକେ ଦେଇଦେସି। ହେଲେ ଆଜି ନିକେ ବାବୁ ଧୂପ୍ ଡବାକେ, ସେ ନିକେ ପୂଜା ପାଠରେ ବେଶୀ ତାର୍ ଇଏ, କେନ୍ ଦିନ କାଣା ପୂଜା କରୁଥିସି, କାଣା କରୁଥିସି, ସେ ତାର୍ ଜିନିଷ୍ ପତର୍ ସବୁ ଇଆଡ଼େ ସିଆଡ଼େ କରିଦେସି। ତ ଧୂପ୍‌କେ କେନେ ରଖିଥିଲା ଯେ ମୁଇଁ ଏବେ ଖୁଜ୍‌ଲି ଯେ ନାଇଁ ପାଇଲି। ତାପରେ ମୁଇଁ ଇଟା ନିକେ ଘି ଟିକେ ଗୁଡ଼୍ ଟିକେ ଦେଇକିନା ଆଜି କାମ୍ ଚଲେଇ ଦେଇଥିସି ବୋଇଲି ଘି ଟିକେ ଗୁଡ଼୍ ଟିକେ ଦେଇଦେଲି। ଆଉ ତାକେ ନିକେ ଧୂଆଁ ଟିକେ ଘରର୍ ସବୁଆଡ଼େ ଦେଖେଇଦେଲି, ଯାହା ଧୂଆଁ ଟିକେ ବି ହଉ ଘରେ ସନ୍ଧ୍ୟା ଟାଇମ୍‌ରେ ଦେଖେଇଲେ ଘର୍ ଭଲ୍ ଲାଗ୍‌ସି। ତ ଏନ୍ତା ମୋର୍ ଉପାସ୍ ଦିନ୍ ମାନକେ ମୋର୍ ତ ପ୍ରାୟ ଏନ୍ତା ଏକା କାମ୍ ଚାଲ୍‌ସି। ଆଉ ବାକି ଦିନେ ତ ଏନ୍ତି ସାଧା ରନ୍ଧା ବଢ଼ା ଏନ୍ତା ଥି ମୋର୍ ଦିନ୍ ସରିଯାଏସି। ତ ଦେଖନ୍, ମୋର୍ ଭିଡ଼ିଓ ଆପଣମାନକେ କେନ୍ତା ଲାଗଲା? ଯଦି ଭଲ୍ ଲାଗିଛେ ତାହେଲେ ଭିଡ଼ିଓକେ ଲାଇକ୍ ଆଉ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ। ଭିଡ଼ିଓ ସବୁଦିନ୍ ଦେଖବେ।